ଦେଖୁନ୍। ଇଟା ଠିକ୍ ହେ। आने वाला ସମୟ ଥି ସମୟ ବିଚାର କରବା ଯେ ସେଟା କେତେ ଦୂର ତାର କାଣା ଯଥାର୍ଥ ହେ। ଠିକ୍ ଅଛେ। ଇଟା ଆଜ୍ଞା କେନ୍ ଗାଁ ଇଟା? ଇଟା ଦଲଦଲି। ଦଲଦଲି। ଆର୍ ପଞ୍ଚାୟତ ତାର୍? ଇଟା କୁଚେଡେଗା ପଞ୍ଚାୟତ। କୁଚେଡେଗା। ବେଲେ ଆପଣଙ୍କର ନାଁଟା କୁହନ୍ତୁ। ମୋର୍ ନାଁଟା କୃଷ୍ଣଚନ୍ଦ୍ର ରଣା। ମୋର୍ ଗାଁ ହଉଛେ କୁଚେଡେଗା। ଆଚ୍ଛା, ଆଚ୍ଛା। ବେଲେ ଇଠାନେ କେନ୍ତା ଆପଣ ତେନେ? କୁଚେଡେଗା ଇଟା ଆମେ ସେନା ଗୁଟେ କମିଟି ଅଛୁଁ ଯେ ସୁରଲତାକେ ଆମେ ଇ ଦଲଦଲିକେ ଆମର୍ ସାଙ୍ଗେ ଭାଇ ବାଗିର୍ ନେବାର୍ ଲାଗି ଆମେ ମିଶେଇକରି ଯିମା କହିକରି ମନଟା ଆମର୍ ଅଛେ ଆଉ ଆଇଛୁଁ। କଥାବାର୍ତ୍ତା ହେବାର୍ ଲାଗି। କଥାବାର୍ତ୍ତା ହେବାର୍ ଲାଗି। Right, right. ଆଜ୍ଞା, ଆପଣଙ୍କର ନାଁଟା? ମୋର୍ ନାଁ ଆଜ୍ଞା ଘାସିଲାଲ ପଟେଲ। ଆମର୍ ଗାଁ ହଉଛେ କୁଚେଡେଗା। ଇଟା ଦଲଦଲିକେ ଆମେ ଆଇଛୁଁ। ସେନା ଗ୍ରାମ ହିସାବରେ ଇଟା ମାନେ ଚର୍ଚ୍ଚା କରବାର୍ ଲାଗି, ଆଲୋଚନା କରବାର୍ ଲାଗି। ଆଉ ଆମର୍ ଗାଁ ସାଙ୍ଗେ ମିଶେଇକରି ଏମାନକେ ଆଜ୍ ସେ ସେନା ଗ୍ରାମ ହିସାବରେ ଘୋଷିତ କରବାର୍ ଲାଗି, ସଜେସନ୍ ଦେବାର୍ ଲାଗି ଆଇଛୁଁ। ମାନେ ତାର୍ ଲାଗି ନିଷ୍ପତ୍ତି ନିଶ୍ଚିତ କରବାର୍ ଲାଗି। ନିଷ୍ପତ୍ତି। ତାଙ୍କର୍ ସାଙ୍ଗେ କଥାବାର୍ତ୍ତା ଲାଗବେ ଯେ, ହଁ। ବେଲେ ସେନା ଗ୍ରାମ କହେଲେ ଆଜ୍ଞା କାଣା ହିସାବରେ ଆପଣ ସେନା ଗ୍ରାମ କହେଲେ ଏଟା? ସେନା ଗ୍ରାମ କହେଲେ ଆଜ୍ଞା, ଆମର ଯେନ୍ ପଞ୍ଚାୟତି ରାଜ, ଗ୍ରାମ ସ୍ୱରାଜ, ଜନଜାଗରଣ, ଲୋକମାନକେ ସଚେତନ କରବାର୍ ଲାଗି, ଆମର ଠିକ୍ ହିସାବରେ ନୀତି, ନ୍ୟାୟ, ସତ୍ୟ, ଧର୍ମ ସାଙ୍ଗେ ସେଟା ଆଗେ ବୁଝେଇ ସୁଝେଇକି ସମସ୍ତେ ଗୁଟେ ଭଲ୍ ରାସ୍ତାରେ ଯିମା କହିକିରି ନୀତି ନିୟମ ଗୁଟେ ହିସାବରେ ବନେଇଛନ୍। ହଁ, ବନେଇଛନ୍ ଆଉ ବନଉଛୁଁ। ହଇ, ହଇ, ରାଇଟ୍, ରାଇଟ୍। ଠିକ୍। ଆଜ୍ଞା, ଆପଣଙ୍କର ନାଁ? ମୋର୍ ନାଁ ଶତ୍ରୁଘ୍ନ ମେହେର ଆଜ୍ଞା। ଗାଁଟା? କୁଚେଡେଗା। କୁଚେଡେଗା। ବେଲେ ଆପଣ ବି ସଙ୍ଗେ ଆଇଛନ୍? ହଁ, ସଙ୍ଗେ ଆଇଛୁଁ। ଆଚ୍ଛା, ଆଚ୍ଛା। ଆଉର୍ ବି କିଛି ଜଣ ଆଇଛନ୍? ଆଉର୍ ବି କିଛି ଜଣ ଆଇଛନ୍। ଆଚ୍ଛା। ତାର୍ ଅର୍ଥ, ତାର୍ ମାନେ ଆପଣଙ୍କର କହେବାର୍ ଅର୍ଥ ହେଉଛେ ଏଇଟା, ଯେନ୍ ମାନେ ଆପଣ ଯେନ୍ଟା କହେଲେ ଯେ, ଟିକେ କ୍ଲୋଜ୍ ହେଇଯାଅ। ଆପଣ ଯେନ୍ କହେଲେ ଯେ ଆମେ ଆମର୍ ଦଲଦଲି ଗାଁକେ ଆଇଛୁଁ କୁଚେଡେଗା ହିସାବରେ, ଗ୍ରାମବାସୀ, ଆମର୍ କୁଚେଡେଗା ଗ୍ରାମବାସୀ ବନିକରା, କାଏଁ ଯେ କୁଚେଡେଗା ପଞ୍ଚାୟତର ବଡ଼ଖା ଗାଁ ହଉଛେ ଆମର୍ କୁଚେଡେଗା। ତ କୁଚେଡେଗା ଯଦି ବଡ଼ଖା ଗାଁ, ତ ବଡ଼ଖା ଭାଇ ହିସାବରେ ମାନ୍ୟତା ହେଲା। ତ ସବୁ ଭାଇମାନଙ୍କୁ ସଙ୍ଖଲିକରା ଆଉ ପଞ୍ଚାୟତି ରାଜ ବ୍ୟବସ୍ଥାକେ ସୁଲଭନା ଯେନ୍ତା ଆମର୍ ନାଗରିକର ଆଧାରରେ ଚଲିପାରବା, ସେଥିଲାଗି ଅଭିଯାନଟା ଆପଣ ଚଲେଇଛନ୍। ଆର୍ ସେ ଅଭିଯାନରେ ଦଲଦଲି ଗାଁକେ ଏଥିରେ ସାମିଲ କରବା ଲାଗି ଉପାୟ କରୁଛନ୍। ଓକେ ଆଜ୍ଞା, ନମସ୍କାର। ଆପଣଙ୍କର ନାଁ ଆଜ୍ଞା? ମୋର୍ ନାଁ ହଉଛେ ନନ୍ଦ ଅମାତ। ଆଜ୍ଞା। ମୋର୍ ଗାଁ ହଉଛେ କୁଚେଡେଗା। ପଞ୍ଚାୟତ ହଉଛେ କୁଚେଡେଗା। ଇଟା ଆମେ 8 ମାସ୍ ବୈଠକ ହର୍ ହପ୍ତା ଆମେ କରୁଛୁଁ। ଆଉ ଆମେ ଛୋଟେ ବଡ଼ଖା ଭାଇ ବୋଲି ଆମର୍ ଗାଁ ଆଖପାଖ ଯେନ୍ ଅଛନ୍, ସେମାନେ ପୁରାକୁ ଆମେ ଭାଇ ବୋଲି ମାନୁଛୁଁ, ମିଟିଂ ଯାଇ ଯାଇ କରୁଛୁଁ। ଆଉ ସେମାନକେ ଚାଲ ଏକତା ହେମା ବୋଲିକରି ତାକୁ ଆମେ ବୁଝଉଛୁଁ। ଆଜ୍ଞା। ଆମର୍ ସେନା ଦ୍ୱାରା। ଆମର୍ ସେନା ହେମଗିର୍ ନୁ ଆଉଛନ୍। ଆଉ ସେମାନେ ସବୁ ତ ଯେନ୍ ଏତ୍କି ଦିନ୍ର ଯେନ୍ ଆପଣ ଯେନ୍ ଅଭିଯାନ ଚଲେଇଛନ୍, ହେନି? ସେ ଭିତରେ କା ଏଖେନ୍ ତକର ଯେନ୍ ଦିନୁ କା ଆପଣ ଇଟା ଚର୍ଚ୍ଚା ନୁ ଆରମ୍ଭ କରଲେ, କହୁନି ପିଛଲା 8 ମାସ୍ ଯେନ୍ କହିଲେ ଆପଣ, ସେ 8 ମାସ୍ର ଭିତରେ କା ଆଗକେ ଆଇଲା ପରେ ଯେନ୍ ଆପଣ ଲୋକମାନଙ୍କର ସଙ୍ଗେ ସମ୍ପର୍କ ହଉଛୁଁ ବା ଗାଁ ମାନକେ ଯାଉଛୁଁ, ତାଙ୍କର୍ ସଙ୍ଗେ ବସୁଛୁଁ, ତାଙ୍କର୍ ନୁ ଯେନ୍ଟା ଆମେ ପ୍ରତିକ୍ରିୟା ପାଉଛୁଁ ଯେ ସେମାନେ ସେଟା କେନ୍ତା ସମଝୁଛନ୍, ତ ସେଟାକେ ଆଧାର ଦେଖିକିରା କାଣା ଆପଣଙ୍କୁ ଲାଗୁଛେ ଯେ ଆମର ଏଇ ଯେନ୍ କଳ୍ପନା କରୁଛୁଁଟା, ଇଟା ସଫଲ ରୂପ ହେଇପାରବା ବାଗିର୍ ଲାଗୁଛେ? ଇଟା ତ ଆମକେ ଲାଗୁଛେ ବୋଲି ଆମେ ସେଠି ଯୋଗ ଦଉଛୁ, ଆନା ଜାନା କରି ତାକୁ ବୁଝଉଛୁ। Right, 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 right. ବହୁତ ବହୁତ ଧନ୍ୟବାଦ। ଏଖେନ୍ ମିଟିଂ କର୍ମା, ହେ ନି? ହଁ। ଧର ତ ଆଜ୍ଞା, କିଏ ଗୁଟେ। ଏ ସୈନିକ, ଆସ ତ, ଆସ ତ ଏତି। ଆଏ, ନି ହୋ। କିଏ ଗା? ଆଗା, ଦୌଡ଼ କି ଆଗା, ନ ଲେ। ଇହର ଚଲତ ହେ, ହେଁ? ଟିକେ ଚଲା କି ରଖେ। ଇଟା ପଟିଆ ପୁଟି ପକଉଛନ୍। ବବା ବସିଗଲେନ ମିଟିଂକେ, ନେ ବବା? ମିଟିଂ ମେ ବସିଗଲେନ? ବଢ଼ିଆ।